ହାଏ ଦର୍ଶକ ବନ୍ଧୁ। ହାଏ, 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 ହାଏ। ଆରୁ ଆଜି ଆମେ କେନ୍ ଆସୁଛୁଁ ଏଟା? ହଲ୍ଦି, ହଲ୍ଦି ପାଖେ ହଲ୍ଦି। ହଲ୍ଦି। ହଲ୍ଦିରେ ଆମର ପ୍ରୋଗ୍ରାମ ଅଛେ। ଆମେ ବୁଡ଼ା ଆଜି ହଲ୍ଦି ଆସିଛୁ ଏଟା ପ୍ରୋଗ୍ରାମରେ। ହଇ। ଆରୁ ଏବେ ଆମର ଖାନା ହେବା, କାଣା କାଣା ହେଇଛେ, ଆଜି ମାଛ୍ ହେବା ଭୋଜି ବୋଲି। ମାଛ୍ ହେବା। ବୋଲି କରି କହିଛନ୍ ନା ଛବିଦା? ଆମର ମ୍ୟାନେଜର ବି ତ କହୁଥିଲେ ମାଛ୍ ହେବା ବୋଲି କରି। ଦେଖାଯାଉ, ଆମେ ଖାନା ଷ୍ଟଲକେ ଗଲେ ଜଣା ପଡ଼ବା କେନ୍ଟା ହେଇଛେ। କାଣା ହେଇଛେ ଯେ ଟିକେ। ଆରୁ ଆମେ ଏବେ ଯିମୁ ମାଛ୍ ଭୋଜି ନେକ୍ସଟ। ଟିକେ ଚାଲ। ଆମର୍ ଯେନ୍ ରାନ୍ଧୁଛନ୍ ସେ ପାଖକେ ଆମେ ଖେଟି ଗଲୁ ଦର୍ଶକ ବନ୍ଧୁ ମାନେ। ଆରୁ ଦେଖି ପାରୁଥିବେ ଆମର୍ ଭାଟୋ, ଯେନ୍ କି ପେଲାନ୍ ଭାଟୋ ରାନ୍ଧୁଛନ୍। ଦେଖୁଥିବେ ପୁରା ତରକାରୀ ଯେନ୍ ଝୋଲ୍ ହେଇଛେ ପୁରା। ଆରୁ ମାଛ୍ ଅଲରେଡ଼ି ତ ଭଜା ସରିଗଲା ନା। ଆରୁ ଆମର୍ ସୁରଜ ବି ଲାଗିଛେ ଟିକେ। ଆରୁ ଆମର୍ ଛବିଦା ବି ଟିକେ ଲାଗିଛନ୍, ଲାଗି ପଡ଼ିଛନ୍ ଟିକେ କାମରେ ଟିକେ। ବହୁତ ଟାଇମ୍ ହେଇଗଲା ନା, ଟିକେ ଜଲ୍ଦି ଖାନା ଖୁନି ଖିଆମୁ ବୋଲି କରି। ଯେ ଭାଟୋ। ହଁ। ଯେ ଆଜି ରନ୍ଧା ଦାୟିତ୍ୱ କାନ୍ତା ତମକେ ସବୁଦିନ ଖାଲି ସଁପି ଦଉଛନ୍ ନା କହ ତ? ଏ ବୁଆ, ମାଛ୍ ଲାଗି ସ୍ପେଶାଲ। ଏଟା ଶ୍ରବଣ ଲାଗି ଏଇଟା ସବୁ। ହେନ୍ତା ଏ। ଏସକେ ପତି ଲାଗି। ଏସକେ ପତି ୟୁଟ୍ୟୁବ ଚ୍ୟାନେଲ କଥା ନି ମାନେ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁଛ, ମୋକେ ଇଟା ଦୋଷ ଲଦି ଦେଲେ ଛୁଚା ଛୁଚା। କଥା ନା ଭାଇ। ମୋର୍ ନାଟା ୟୁଟ୍ୟୁବ ଚ୍ୟାନେଲ ବାଲା ହେଇଛି ନି। ଯାହା କରୁଛି ହେ। ଯେତେ ହେଲେ ଭାଟୋ ହଉ, ଭାଟୋକେ ନି କରମୁ ଯାର, କାହାକେ କରମୁ ତା ଯେତେ ହେଲେ। ଅଲଗା ଲୋକ୍ କେତକି କହିହେସି ତାକେ। ହଁ ହେ। ଆରେ ଆମର ଡ୍ରାଇଭର ଦା କେଁ ହେଲା ଯେ ମନ ଦୁଃଖ ନାଇଁ ବସେ, ଖାନା ନି ମିଲବାର, 4 ବଜେ ବାଜି ଗଲା ନା ଦାଦା। ଏ ଦା ଭୋକ ଲାଗଲା ନା। ଏ ଭେଜା ଭୁଜି ଦୁଇଟା ଖେଇ ଦେଇଥ ଦା, କେଁ? ଏ ଦେ ଆମର ମିତ ରାନ୍ଧୁଛତ, ରାନ୍ଧି ସରଲେ ଖାଇମୁ, 4, 5 ଯାହା ବି ବାଜୁ। ଆରୁ ଆମର ମହିଷାସୁର କେଁ ହେଲା ଗୋ? କେନ୍ତା ହେଲା? ଠିକ୍ ଠାକ୍ ନା ଯେ ଆଜି ତ ବେଶୀ ଲଙ୍ଗ ଟୁର୍ ହେଇଗଲା ଯେ ଭୋକ୍ ସୋସ୍ ଟିକେ ବି ଲାଗୁଛେ। ଯେ ଖାନା ଖୁନି ଟିକେ ଖେଇଦେମୁ ଆର୍ କାଁ। ଠିକ୍ ଅଛେ, ଆର୍ କାଣା କରବା ତାନେ? ଠିକ୍ ଅଛେ, ଦେଖୁଥିବେ ଭେଜରା ବି ପକେଇ ସାରଲେନ ଆମର ଭାଟୁ ଅଲରେଡ଼ି। ଆର୍ ସରୋ ଯେ ଧରୁଛେ କୁହୁଲ ଲାଗେ ନା ବୁଡ଼ା? ହଇ ଗୋ। ଦେଖୁନୁ କେନ୍ତା କୁହୁଲୁଛେ ଯେ। ହଁ, ଏ ନୁନ୍ ଟିକେ ଭଲସେ ପକା ଗୋ। ଆମର ସବୁ ଟିମ୍ ପଲେଇ ଆସଲେ ଖାନା ଖାଇବା କାଜେ। ଆର୍ ଆମର ଡିଜେ ବି ବସଲା ନା ବୁଡ଼ା। କେନ୍ ହେଲା ଦନେ ଖଲି ନି ପଡ଼ବା ତାକେ। ହେନ୍ତା ହେ। ଆରୁ ଆମର ସମୀର, ଗବେଷଣା କପୁର, ଆମର ଡ୍ରାଇଭର ଦା, ରଜା ଆଜ୍ଞା, ଆମର ଦୁଇଟା ଯୋଡ଼ି ଦେଖୁଛେ ପୁରା ଏଭର। କେନ୍ତା ଅଛି ନମ୍ବର 1 ଯୋଡ଼ି ଦୁଇଟା? କେନ୍ତା ନମ୍ବର 1 ଯୋଡ଼ି କି କେନ୍ତା? ହଁ। ପୁର୍ତୁ ଦା କେଁ ହେଲା ଯେ ତ ଗୋଡ଼ ହାତ ଲମେ କରିବ। ହଁ, ହଁ। ଏଟା 2 ନମ୍ବର ଏନେ। ଯେ ଦା ତମେ କେନ୍ତା ଗୋଡ଼ ହାତ ଦୁଖଲା କି ଦା? ହେନ୍ତା ହେ। ଯେ ମାଛ୍ ଖେଲେ ଭଲ୍ ଲାଗବା ନା ଦା ତମର? ହଇ। ହେଟା ତ ତମର ଗୋଟେ ଫେଭରାଇଟ୍ କେଁ ଯେ ଦା? ଠିକ୍ ଅଛେ। ଆର୍ ଆମର୍ ଛବିଦା କାର୍ ସାଙ୍ଗେ ଖୁବ୍ ବିଜି ଅଛନ୍ ଗପବାର୍ ଥି। ମହିଷାସୁର, ଆମର୍ ମଞ୍ଜିଲ, ହଁ, ଇଟା କେବେ ବି ନାଇଁ ଆସେ କ୍ୟାମେରା ସାମନାକେ। ଆରୁ ଇଟା ସରୋଜ ହେଦେ, ପଲଉଛେ ସରୋଜ। ଆରୁ ଇଟା ଆମର୍ ନିମାଇ ଦା କେଁ ହେଲା ଯେ ବହୁତ ଟେନସନ୍ ହେଇଗଲେ ନା ଆଜି ଟିକେ। ଇଟା ଆମ୍ବ ବା ହେ। ଦ୍ୱନ୍ଦ୍ୱରେ ପଡ଼ିଛନ୍ ଆଜି ନିମାଇ ଦା। କେଁ ହେଲା ଦାଦା? ବହୁତ ହେଇଗଲା ନା? ରାତିରେ ନି ଖାଉନା ଦା ଆଜି? ହଁ। ଆର୍ ଆମର୍ ଭୁସ୍କି କେଁ ହେଲା? ଏଇ, କାଏଁ ଯେ? ମେକଅପ୍ ନି ହେବାର୍ କି ନି, ହେଥିର୍ ଲାଗି। ଓହୋ। ସାମନ୍ତ, କେନ୍ତା ହେଲା? ଭୋକ୍ ଲାଗଲା କେଁ? କଲା ବି ହେଇଯିସି କେଁ ଯିବ? ମହେନ୍ଦ୍ର, କେଁ ହେଲା? ଯେ କେଁ କାଣା ଗୋଟେ ଖେଇ ଖାଉଥିତେ କିନି ବୁଡ଼ା? ଖେଲେ ଭାତ ଗୋଟେ ଖେଲେ ତ ଭଲ୍ ଲାଗ୍ବା। ଆର୍ ଆମର୍ ବଡ଼ଗୁଡ଼ ମାତା ଯେ ଖୁବ୍ ମନ୍ ଦୁଃଖ ନେ ଅଛନ୍, କେଁ ହେଲା ଯେ? କେଁ ହେଲା? ହେଁ? ଆଜି ଲେଟ୍ ହେଲା ନା ଯେ ମାଛ୍ ଖୁବ୍ ସୁଆଦ ଲାଗଲା। ହେନ୍ତି ଆଜି ରାତି ନେ ଖାଇବ କି ନି ଖାଉନା ଆର୍? ରାତି ନେ ଆର୍ ଦୁଇ ଆର୍ ଖାଇବ? ଆଚ୍ଛା, ଆଚ୍ଛା, ଠିକ୍ ଅଛେ। ହଁ, ହଁ, ହଁ। ଆର୍ ଚାଲ, ବସିଯୁ ଆମେ ବି। କରି ଉଠୁଛନ୍। କେଁ ହେଲା ଦାଦା? ଭଲ୍ ନି ଲାଗବାର୍ କି? ଲେଟ୍ ହେଇଗଲା ନା, ଖାନା ଲେଟ୍ ହେଇଗଲା। ଆଚ୍ଛା, ଆଚ୍ଛା। କାଣା କରବ, ଭୋଜି କର୍ମୁ ବେଲ, ହେଥିର୍ କାଜେ ଟିକେ ଆଜି ହେଲା ଆରୁ। ଠିକ୍ ଅଛେ, ସବେ ବସି ସାରଲେ, ଇଟା ରେଡି। ଆର୍ ମୁଇଁ ବି ବସସି ଫାର୍। ଆମର୍ ଡୋଗରେ ଦା ଭାତ ବୁଲାବାର୍ ଥି ବ୍ୟସ୍ତ। ଦାଦା, ଆଜି ଭାତ ବୁଲାବାର୍ ଦାୟିତ୍ୱ ନେଇଛ ତମେ? ଆଚ୍ଛା। ଆଚ୍ଛା, ଆଚ୍ଛା। ଦେଖ, ଦେଖ ପୁରା। ଗଲେ ଯେ, ଆମର୍ ଟିକୁ ଦା ତ ନି ଦିଶବାରି ଭିତରେ, କାହିଁ ଗଲେ ଯେ? ଶୁଇ ଦେଇଥିବେ ପରେ ଲାଗୁଛେ, କାହିଁ ଯାଇଛନ୍ ଯେ। ତ ଆମର ଭାଟୋ ମାଛ୍ ବୁଲାବାର୍ ଥି ବ୍ୟସ୍ତ ଦେଖୁଥିବେ। ଏଟା ଆମକୁ ଅଲରେଡ଼ି ମାଛ୍ ପଡ଼ି ସାରଲା। ଏପାଲ ସାମନ୍ତକେ ପଡ଼ବା, ହେପାଲ ସବକେ ପଡ଼ବା ଏବେ ମାଛ୍। ଦେଖୁଥିବେ। ଆର୍ କାହାକେ କେନ୍ତା ଲାଗ୍ବା ଯେ ଟିକେ ପଚରାମା ଆଜି ମାଛ୍। ଆଚ୍ଛା, ଆଜିର୍ ମାଛ୍ ଭୁଜି କେନ୍ତା ହେଇଛେ ଶ୍ରବଣ? ଏକ ନମ୍ବର ହେଇଛେ। ଭଲ୍ ଲାଗୁଛେ ତ? ତେଲେନ୍ ଭାଟୋ ମାଛ୍ କାଜେ ଫେମସ୍ ହେ। ବଢ଼ିଆ ଅଛି, ଦେଖୁଥିବେ ଦେ। ପୁରା। ପୁରା ବଡ଼ ବଡ଼ ପିସେସ୍ ବି ଅଛେ କେ ବୋଲଛେ? ପୁରା ବଡ଼ ବଡ଼ ପିସ୍ ହେ। ଆର୍ ଭାଇନା ତ 2-4 ଦିନ ହେଲା ନାଇଁ ଖାଇଥି ତ ଭୋଜି ଭୋଜି ବୋଧେ କେନ୍ତା ଲାଗୁଛେ ଭାଇନା? ଭଲ୍ ଲାଗୁଛେ ଭାଇନା। ମାଛ୍ କେନ୍ତା ଲାଗୁଛେ? ମାଛ୍ ବି ଭଲ୍ ଲାଗୁଛେ, ବନେଇଛନ୍ ବି ଭଲ୍ ଆମର ମ୍ୟାନେଜର। ମସଲା ନାଇଁ ଜିତଲା ତ? ନାଇଁ, ବଢ଼ିଆ ଲାଗୁଛେ। ରାଗ କି ନୁନ୍ କି କିଛି ରକମ ଜରୁରୀ ନା। ଆମର ଗୁଣ୍ଡା ଆଜ୍ଞାକେ ପଚରା ଜାନି ହବ, ସେ ଲୋକ୍ ଏକା ଆକ୍ଚୁଆଲି ମାଛ୍ ଖୁଆବେ। କେନ୍ତା ହେ ଆଜ୍ଞା? ପୁରା ମସ୍ତ ନାଇଁ। ଯେ। ବଢ଼ିଆ ଲାଗୁଛେ ତ। ସେ ଦେଲ ଶାଗ ଖାଇବାଟା ନି ସିନା କେ ବୋଲଛେ। ଆମର ଦୁର୍ଗି ବି କେନ୍ତା ହେ ବୁଢ଼ା? ଏକ ନମ୍ବର, ବହୁତ ବଢ଼ିଆ ଲାଗୁଛେ। ଭଲ୍ ଲାଗୁଛେ ତ। ଏଟା ଅଛନ୍ ଆମର ହିରୋ, ଆମର ରଜା ଆଜ୍ଞା, ଆମର ରାଜୁ ଭାଇ, ଡ୍ରାଇଭର, ସିଙ୍ଗର ସବୁ ଅଛନ୍। ଡିଜେ କେନ୍ତା ହେ? ପୁରା ନା? ଆଚ୍ଛା। ହଁ, ମଞ୍ଜିଲ ତମର ମାନଙ୍କର ବାଟ ନାଇଁ ଆସବାର ଥା? ଇ ମାନଙ୍କର ବାଟ ନାଇଁ ଆସବାର ତା। ଏବେ ଆସବା। ଟିକେ ରହନ୍। ଆସିଗଲା ଆମର ମହେନ୍ଦ୍ର ମାନଙ୍କର ପାଖେ। ମ୍ୟାନେଜର କେନ୍ତା ହେ ମହେନ୍ଦ୍ର? ରାଗ କରୁଛି କି ନି? ଯେ ରାଗ ଲାଗୁଛି କି ନି? ରାଗ ଲାଗୁଛି କି ନି ଦେଖ। ତମେ ତ ରାଗ ନାଇଁ ଖାଇ ପାର କିଛି। ନାଇଁ କରବାର ରାଗ। ଠିକ୍ ହେ। ଆକ୍ଚୁଆଲି ଆମର ତ ଗୁଟେ ମୁଢ଼ି ଖୁଲୁକ୍ ଗୁଟେ ଅଛନ୍, ଆର୍ ସେଟା ହେଲେ ଆମର ପଦ୍ମ। ଯେ ତମର ପ୍ରିୟ ମୁଢ଼ି ଏ ବଲସ, ସତ୍ ଦେଖି ମିଛେ କହ ତ। ହଏ, ସତ୍। ଏଟା ଗୁଟେ ମୁଢ଼ି ଦେଇଛନ୍ ନା କେ ତମକେ? ଝୋଲ୍ ଦିଆ ହେଇତେ, ଝୋଲ୍ ଟିକେ ଦିଅ। ଓ, ଝୋଲ୍ ବି ପୁରା ମୋଟା ବନେଇଛନ୍। ଆଉ ମାମୁ ବି ମୁଢ଼ି ଖାଇସ? ବଢ଼ିଆ ଗୋ। ସବୁ ଭୋଜି ସରିଗଲା। ଆର୍ ଲାଷ୍ଟକେ ଆମର୍ ଡୁଗରେ ଦା ଆର୍ ଆମର୍ ଭାଟୋ କରି ଖଉଛନ୍। ଭାଟୋ, ଯେ ତମର୍ ରାନ୍ଧଲାଟା ତମକେ କେନ୍ତା ଲାଗଲା ଟିକେ କହ। ହେଁ? ହେନ୍ତା ହେ। ଡୁଗରେ ଦା, କହ। ବହୁତ ବଢ଼ିଆ ଲାଗୁଛେ କେଁ? ହେଟା ତ। ଯାହାକି ଆମକେ ଦି ଦୁଆ ଥାଇ କରି ସବୁ ଖାଇସାରଲା କେ ବି ଖଉଛନ୍ ଆମର୍ ଡୁଗରେ ଦା ଆର୍ ପେଲେନ୍ ଭାଟୋ। ଧନ୍ୟବାଦ ଦୁଇ ଲୋକକେ, ଆମକେ ଆହାର ଯୋଗେଇ କରି ଲାଷ୍ଟରେ ଖଉଛନ୍, ବହୁତ ବଡ଼ ଧନ୍ୟବାଦ। ହାଇ, ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ କଏଟପଦର ନାଟକ ତରଫରୁ ତଥା ମୁଇଁ ଦୁର୍ଗେଶ ରାଉତ ନମସ୍କାର କରୁଛେଁ। ମୁଇଁ ହେଲି କଏଟପଦରର କଳାକାର କମେଡି ସତ୍ୟାନାଶ, ସମସ୍ତ ଦର୍ଶକଙ୍କୁ ମୋର ନମସ୍କାର। କେନ୍ତା ଅଛନ୍? ଭଲ୍ ଥିବେ ବୋଲିକରି ଆଶା ଆର୍ ବିଶ୍ୱାସ। 10/11/2023 ଆମର୍ ପ୍ରୋଗ୍ରାମଟା ଅଛେ ଚନ୍ଦାହାଣ୍ଡି ହଲ୍ଦି। ହଲ୍ଦି। ଫିର୍ ସେ ଶୁନି ରଖନ୍, ଚନ୍ଦାହାଣ୍ଡି ପାଖର୍ ହଲ୍ଦି। ଯେତେ ବି ଆଖର୍ ପାଖର୍ କଳାକାର ମାନେ ଅଛନ୍ ତଥା ଦର୍ଶକ ମାନେ ଅଛନ୍, ସମସ୍ତଙ୍କୁ ଆମର କଏଟପଦର ନାଟକ ତରଫରୁ ୱେଲକମ୍। ଆପଣ ମାନେ ସମସ୍ତେ ଆସନ୍, ଏନ୍ଜୟ କର୍ମା, ମଜା କର୍ମା, ମସ୍ତି କର୍ମା। ଜୟ କଳା, ଜୟ କଳାକାର। ଶୁଣୁଛେଁ, ମଦୁଆର ଅବସ୍ଥା କାଣା ହେସି ଯେ? ମାର୍ ବିୟର, don't care, ମାର୍ 90, ନୋ ଗ୍ୟାରେଣ୍ଟି, ମାର୍ ଜେବ୍ରା, ନୋ ଘାବରା, ମାର୍ ମିଠୁ, କପାଲ ଫାଟୁ, ବାଟେ ଘାଟେ ହିଟ ହିଟ ପରଲେ, ଘରକେ ଗଲେ ମେହଜି ପିଟୁ। ନମସ୍କାର ଦର୍ଶକ ବନ୍ଧୁ। ଏଟାର ଅର୍ଥ।